Hi guys, welcome back to Deep Vlogs YouTube channel. ଆଉ ମୁଇଁ ଇଟା ଗାଧେଇ କରି ବାହାରି ଆସିଲି ନ। ବହୁତ ଥଣ୍ଡା ଲାଗୁଛେ ମା, ଇଆଡ଼େ ହାୱା ସବୁବେଲେ ମାରୁଛେ ନ, ଥଣ୍ଡା ବହୁତ ଲାଗୁଛେ। ବାକି ଗାଧଲା ଟିକେ ଫ୍ରେଶ୍ ଲାଗ୍ଲା, ଝାଲେ ମଲେ ଟିକେ ଥିଲେ କେନ୍ତା ସିଗିର୍ ବିଗିର୍ ଲାଗ୍ସି ଜାନିଛ। ଆରୁ ଗାଧେଇ ସାରିଲୁନ, ଏବେ ଆମେ ଯିମୁ ତଲେ, ତଲେ ଅଛେ ରେଷ୍ଟୁରାଣ୍ଟ। ଆଉ ରେଷ୍ଟୁରାଣ୍ଟକେ ଗଲେ ଟିକେ ଖୁଆ ପିଆ ଟିକେ କରମୁ। ଇଆଡ଼େ କିଛି ହେନ୍ତା ଭଲ୍ ଖାଇବାକେ ନାଇଁ ମିଲବା ଆମର୍ ଡଗର୍, ଦୋସା ଇଟଲି ଖାଇବ, ସେଥିପାଇଁ ମିର୍ଚା ମସଲା ସବୁଥି ପଡ଼ିଥିବା ସାମ୍ବର ଥି। ଆଉ କାଁ କର୍ମା, ଖାଇବାକେ ତ ପଡ଼ବା, ଖାଇଦେମା। ଆପଣମାନଙ୍କର ପ୍ୟାର ଦେବ, ଭଲ ପାଇବାର ଦେବ, ଆଶା କରୁଛେଁ। ଆଉ ଭିଡ଼ିଓରେ ବତାବ, କମେଣ୍ଟ କରବ, ସେୟାର କରବ, ଲାଇକ୍ କରବ, କମେଣ୍ଟ କରିକି କହବ କେନ୍ତା ଲାଗୁଛେ, କାହାର କାଣା ମତାମତ ଅଛେ ଜନାବ। କିଛି ଖରାପ ଭିଡ଼ିଓ ଥିଲେ କହବ, ଆଗକେ ଆର୍ କିଛି ଭଲ୍ ଭଲ୍ ପ୍ରୋସିଜରରେ ନୂଆ ଭିଡ଼ିଓ କର୍ମା। କିଛି କିଏ ଯଦି କିଛି ଆଇଡ଼ିଆ ବି ଜାନିଛ ବୋଇଲେ, ଭଲ୍ ହିସାବରେ କର ବୋଲିକରି ବୋଇଲେ ବି ମତାମତ ଦେଇପାରବ, ମୁଇଁ ଆକ୍ସେପ୍ଟ କରମି, କିଛି ଚିନ୍ତା କରବାର୍ ନାଇଁନ। ଆଉ ରେଷ୍ଟୁରାଣ୍ଟକେ ଗଲେ, ଖାଇବାକେ ଗଲେ ମୁଇଁ ଆପଣମାନଙ୍କୁ ଦେଖାମି ନେକ୍ସଟ ଭିଡ଼ିଓ। ମୁଇଁ ଏବେ ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧା ପୁନ୍ଧି କରମି, ମୁହେଁ ମୋର୍ ଖରା ପଡୁଛେ ଏଇଟା, ଖରା ଭଲ୍ ଲାଗୁଛେ, ଥଣ୍ଡା ଯେହେତୁ ଲାଗୁଛେ। ଆଉ ଫେର୍ ଘାଏ ମୁଇଁ ତମକେ ଦେଖେଇ ଦଉଛେଁ ବ୍ୟାକ୍ ସାଇଡ଼୍ ଟିକେ, ହୋଟେଲର ବ୍ୟାକ୍ ସାଇଡ଼୍ ଦେଖେଇଥିଲେ ଦୃଶ୍ୟ। ଆର୍ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ, ବହୁତ ବଢ଼ିଆ ଦିଶୁଛେ। ନଡ଼ିଆ ଗଛ୍ ମାନେ ଅଛେ। ସେ ଦୁରିଆ ଆପଣମାନେ ତ ଦେଖି ନାଇଁ ପାରନ୍, କୁହୁଡ଼ି କୁହୁଡ଼ି ଭଲିଆ ହେଇଛେ, ନାହେଲେ ସିଆଡ଼େ ବଡ଼େ ବଡ଼େ ଫ୍ୟାନ୍ ଅଛେ, ଇଲେକ୍ଟ୍ରିକ୍ ଫ୍ୟାନ୍, ଯେନ୍ଟା ଆପଣମାନେ ଟିଭି ମାନକୁ, ଫିଲ୍ମ ମାନକୁ ଦେଖି ପାରୁଥିବେ। ତେଲୁଗୁ, ସାଉଥ୍ ଇଣ୍ଡିଆନ୍ ଫିଲ୍ମ ମାନକୁ, ଡବିଂ ଫିଲ୍ମ ମାନକୁ ହେନ୍ତା ଫ୍ୟାନ୍ ମାନେ ଅଛେ ବଡ଼େ ବଡ଼େଟା। ଆର୍ ସେ ଫ୍ୟାନ୍ ଯୋଗର୍ ଲାଗି, ସମୁଦ୍ର ପାଖେ ଅଛେ, ସେଥିର୍ ଯୋଗର୍ ଲାଗି ହାୱା ତାର୍ ମାନେ ବହୁତଟେ ମାରୁଛେ, ବୁଝଲେ କି ନି? ହାୱା ଏନ୍ତା ମାରୁଛେ ଯେ ଇ ଝରକା ମୁଇଁ ଏନ୍ତା, ଇ ଝରକା ଇହାଚେନ୍ ଘିଚି ନାଇଁ ପାରେ, ହେତ୍କି ହାୱା ମାରୁଛେ ତାର୍ ମାନେ। ଠିକ୍ ଅଛେ, ମିଲମା ଅଲଗା ଭିଡ଼ିଓରେ। ଆଉ ଲାଇକ୍ କରୁନ୍, ସେୟାର କରୁନ୍, ଦୀପ ଭ୍ଲଗ୍କେ ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟରେ ଆପଣଙ୍କର ମତାମତ ଜଣାଉନ୍, ଏନ୍ତା ପ୍ୟାର ଦଉଥୁନ୍। Bye, good morning, bye.